ଫ୍ରେଣ୍ଡସ୍, ସମସ୍ତଙ୍କେ ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛୁଁ ଆପଣମାନେ ବି ଭଲ୍ ହେଇକି ଥିବେ। ଆଜିକା ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରିକି ଜଣାବେ କେନ୍ତା ଲାଗ୍ସି ଯେ। ତ ଫ୍ରେଣ୍ଡସ୍, ଏବେ ସନ୍ଧ୍ୟା ମାନେ 5 ବାଜିବାକୁ ବସ୍ 2-4 ମିନିଟ୍, 2 ମିନିଟ୍ କି 4 ମିନିଟ୍ ଏନ୍ତା ବାକି ଥିବା। ତ ଭାବିଲି ଚାଲ ଟିକେ ଭିଡ଼ିଓ ଷ୍ଟାର୍ଟ କରସି। ତ ମନ୍ ତ ବିଲକୁଲ ନାଇଁ ଲାଗୁଥିଲା, ଲେକିନ୍ ଆର ଯେନ୍ ଇ ଚ୍ୟାନେଲ୍ ଆପଣମାନେ ମୋର୍ ଭିଡ଼ିଓ ଦେଖୁଛନ୍, ତ୍ରିଦୀପ ସମ୍ବଲପୁରୀ ଭ୍ଲଗ୍, ତ ଇନ କିନି ମୁଇଁ ଭଲସେ ଭିଡ଼ିଓ ପୋଷ୍ଟ ନାଇଁ କରୁଛେଁ, ତ ମନ୍ ବି ତ ନାଇଁ ଲାଗେ। ଆଗ ଭେଲ୍ ପଇସା ଲାଗି ଡେଲି ଡେଲି କରୁଥିନି, ଏବେ ତ ପଇସା ନାଇଁ ମିଲବାର୍, ହେଥିର୍ ଲାଗି ମନ୍ ବି ନାଇଁ ଲାଗବାର୍। ତ ମତେ ଇନି ବର୍ଷା ମିର୍ଦ୍ଧା ବୋଲିକରି ଜଣେ କମେଣ୍ଟ କରିଥିଲେ ଯେ ଦୁଇ ଦୁଇଟା ଚ୍ୟାନେଲ୍ ଖୁଲୁଛୁ, ବେଶୀ ଟିକେ ପଇସା ହେବା ବୋଲିକରି ବୋଲିଥିଲେ। ତ ସତ୍ କଥା ଏ, ବହୁତ ଟିକେ ପଇସା ହେବା ବୋଲିକରି ଏଖା ମୁଇଁ ଦୁଇ ଦୁଇଟା ଚ୍ୟାନେଲ୍ ଖୁଲିଛେଁ। ଆଗ ଗୁଟେ ଚ୍ୟାନେଲ୍‌ରେ ମତେ ପେଟ୍ ନାଇଁ ପୁରୁଥିଲା କିନି, ଦୁଇଟା ଲେଖା ଭିଡ଼ିଓ ବି ଦଉଥିନି, ମତେ ପେଟ୍ ନାଇଁ ପୁରୁଥିଲା, ହେଥିର୍ ଲାଗି ଆର୍ ଗୁଟେ ଚ୍ୟାନେଲ୍ ଖୁଲିଛେଁ। ଆର୍ ସବୁ ମୁଇଁ ଠକ୍ସି ଏଖା, ସତ୍ କଥା ତ କିଛି କହେ ନାଇଁ। ତ ଗୁଟେ କଥାଟେ କହିଯାଉଛେଁ, ଯେନ୍ ଲୋକଟା କିନି ନିଜେ କିଛି କରି ନାଇଁ ପାରେ, ସେ ସାମ୍ନା ବାଲା ଲୋକକେ ବି ନିଜର୍ ବାଗି ବନାବାର୍ ଲାଗି ଚେଷ୍ଟା କରସି। ତ ମୁଇଁ ହେଟା ଜାନିଛେଁ, ତ ମତେ ବେଶୀ ନାଇଁ ଶିଖାହ, ଆରୁ ନିଜେ କିଛି କରି କରି ଦେଖାଅ, ଆର୍ ଯଦି କିଛି ନିଜେ କରୁଛ ବେଲେ ବହୁତ ଭଲ୍ କଥା ଏ। ଟାଇମ୍ ପାସ୍ କର ଆମକେ ଏନ୍ତା କମେଣ୍ଟ କରି କରିକିନା। ଆର୍ ମୁଇଁ ଠକ୍ସି ବୋଲି ବହୁତ ଭଲସେ ଯଦି ଜାନିଛୁ, ତ thank you so much ଏତେ ଭଲସେ ମତେ ଜାନିଥିବାରୁ। ଆରୁ ସବୁ ଜିନିଷଟା ମୁଇଁ ଠକ୍ସି ଏଖା, ଠକଟା କିନି ହେଥିର୍ ଲାଗି। ଆରୁ ଯେନ୍ ମୋର୍ ଚ୍ୟାନେଲ୍ ହେତ୍କି ବର୍ଷ ଭିତରେ ମୁଇଁ ଦୁଇ ଦୁଇଟା ଚ୍ୟାନେଲ୍ ନାଇଁ ଖୋଲିନି। ଏବେ ମତେ ବହୁତ ଏମର୍ଜେନ୍ସି ପଡ଼ିଥିଲା କିନି ପଇସାର। ପଇସା କିନି ୟୁଟ୍ୟୁବରେ କିନି ଭିଡ଼ିଓ ଏଜ୍ ବନାଲ କିନି ତୁରନ୍ତ ପଇସା, ଯଦି ଝପେଇ ଦେଲ ନି, ତୁରନ୍ତ ଖାଲି ପଇସା ଆଏସି, ଖାଲି ପଇସା ଆଏସି, ଜାନିଛ କିନି। ହେତିର୍ ମେହନତ ଲାଗ୍ସି, କିଛି ମେହନତ ନାଇଁ ଲାଗେ। ଆଗ ମୋର୍ ମନିଟାଇଜ୍ ହେଲା ଚ୍ୟାନେଲ୍‌ରେ ଯେ ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରୁଛେଁ, ଆରୁ ମୋର୍ ନାଇଁ ମନିଟାଇଜ୍ ହେଲା ଚ୍ୟାନେଲ୍‌ରେ ମୁଇଁ ଭିଡ଼ିଓ ପୋଷ୍ଟ କରି କରି ପଇସା କୁରଲୁଛେଁ ନିକା। ଯେନ୍ତା କି ଲୋକ୍ କହେସନ୍ ନିକା, ଯେନ୍ ମାନେ ବମ୍ବେ ଯାଏସନ୍ ସେମାନେ ବହୁତ ପଇସା କମାସନ୍ ବୋଲିକରି, ହେନ୍ତା କି ଯେନ୍ ମାନେ ୟୁଟ୍ୟୁବରେ ଭିଡ଼ିଓ ବନାସନ୍ ସେମାନେ ବହୁତ ପଇସା କମାସନ୍, ଜାନିଛ କିନି। ନିଜେ ବି ବନା ଆର୍ କମା, ବହୁତ ପଇସା ମିଲସି। ମେହନତ କିଛି ନା ଲାଗେ, ବସ୍ ଖାଲି ପଇସା ମିଲସି। ତ ଯେନ୍ ନିକେ କାମ୍ କରସି ସେ ହିଁ ଜାନସି ଯେ ଏଥି କେତେ ପଇସା ମିଲସି ଆର୍ କେତେ ମେହନତ ଲାଗ୍ସି ଯେ। ବସ୍ ଉଠାଲ ମୋବାଇଲ୍ ଟିକେ ଦେଖଲ ଆରୁ ଗୁଟେକେ କମେଣ୍ଟ କରିଦେଲ ନିକେ ଯେ ତୁଇ ସବୁ ଠକୁଛୁ ଆରୁ ତୋର୍ କିଛି ପ୍ରୋବ୍ଲେମ୍ ନାଇଁ ହେବାର୍। ତ ମୋର୍ ପ୍ରୋବ୍ଲେମ୍ ନାଇଁ ହେଇଥିଲେ ବି ତୁଇ ମତେ ପଇସା ନାଇଁ ଦେବାର୍ କି ମୋର୍ ପ୍ରୋବ୍ଲେମ୍ ହେଇଥାଉ ନାଇଁ ହେଇଥାଉ, ତୁଇ ମତେ କିଛି କମେଇ କରି ନାଇଁ ଦେବାର୍। ମୁଇଁ ହିଁ କମଉଛେଁ ଆର୍ ମୁଇଁ ହିଁ ମେହନତ କରୁଛେଁ, ମୁଇଁ ହିଁ ରାତ୍ ରାତ୍ ଭର୍ ଭିଡ଼ିଓ ଏଡ଼ିଟ୍ କରୁଛେଁ ଆଖି ଚଷମା ଲଗେଇ ଲଗେଇ କରି, ଆରୁ ମୋର୍ ହିଁ ମୁଡ୍ ଖରାପ୍ ହେସି। ଯଦି ହେତ୍କି ସହଜରେ ଯଦି ପଇସା ମିଲସି ନି, ନିଜେ କମା, ନିଜେ କିଛି କରବ ନାଇଁ, ଆର୍ ଲୋକକେ ଡିମୋଟିଭେଟ୍ କରବାରେ ପୁରା ଆଘ ଥିସନ୍, ନାଇଁ? ଖାଲି ଗଦା ହେଇଛେ, ଆର୍ ଆମେ କୁରଲି କୁରଲି ଆନୁଛେ। ୟୁଟ୍ୟୁବ୍ ବାଲା ଭକୁଆ କିନି, ସମସ୍ତେ କିନି ବସ୍ ଖାଲି ଚାଲି ବୁଲି ଦେଲେ କିନି, ଟିକେ କଥାବାର୍ତ୍ତା ହେଇଦେଲେ, ଭିଡ଼ିଓ ଟିକେ ବନେଇଦେଲେ, ପଇସା ରୁକେଇ ଦଉଛେ। କାଏଁ ଯେ ତୁଇ ଭିଡ଼ିଓ ନାଇଁ ବନଉଛୁ ଆର୍ ତୁଇ କାଏଁ କାଜେ ନାଇଁ କରୁଛୁ ଯେ? ମାନେ ଗଛେ ଯେନ୍ତା ପତର୍ ନାଇଁ ଫଲସି, ୟୁଟ୍ୟୁବରେ ହେନ୍ତା ପଇସା ଫଲିଛେ। ଯେନ୍ ଯଦି ଯିବା ନି ଅଁଟ ପାତଲା ବେଲେ ସିଧା ରୁକେଇ ଦଉଛେ, ମାନେ କୋଟି କୋଟି ପଇସା। କାଣା କର୍ମୁ ହେତେ ପଇସାର କହ? ହେଥିର୍ ଲାଗି ମୁଇଁ ଦୁଇଟା ଚ୍ୟାନେଲ୍ ଖୁଲି ପକେଇଛେଁ, ଆରୁ ଦୁଇଟା ଚ୍ୟାନେଲ୍ କିନି ଝପେଇ ଦଉଥା ଭିଡ଼ିଓ ନାଇଁ କେଁ, ଯାହା ଟିକେ ବି କରିଦେଲ ଭିଡ଼ିଓ ଝପେଇ ଦେଲ, ମାନେ ଲୋକ୍ ମାନେ ଏନ୍ତା ବତରେ ଖାଲି ପଇସା ଦଉଛେ ୟୁଟ୍ୟୁବ୍ କିନି, ଦିମାଗ ଖରାପ ଏ। ତୁଇ ବି କର ଆର୍ ତୁଇ ବି ପଇସା କମା, ହେତେବେଲେ ନିକେ ତୁଇ ବି ଦେଖାବୁ। ଆର୍ ନାଇଁ ହେଲେ କିନି ନାଇଁ କହେବୁ। ଯେନ୍ ଲୋକ୍ ଏତେ ମେହନତ କରସି, ଯେନ୍ ଲୋକ୍ ଗୁଟେ ଭିଡ଼ିଓ କ୍ରିଏଟର୍ ହେବାଟା ଏତେ ସହଜ ନାଇଁ ସେ, କେତେ ମୁସ୍କିଲ୍ ସେ ନାଇଁ କେଁ, କେତେ ଟେନସନ୍ ଭିତରେ କରସି ଯେ ସେ ଲୋକ୍ ହିଁ ଜାନସି। ତ ବସ୍ କହିଦେବୁ କଥା ବାଟ୍କେ ନି। ପହଲା ତ କିନି ମୁଇଁ ଏସଏଚଜି ତରଫରୁ ଗଛ୍ ଜଗେଇଥିନି, ଯେନ୍ଟା କି ସବୁ ଏସଏଚଜି ମାନକେ କୁହାହେଇଛେ। ଆକ୍ଚୁଆଲି ସମସ୍ତଙ୍କର ହିଁ ଦାୟିତ୍ୱ, ଆମେ ଗଛ୍ ଜଗାବାର୍ କଥା, ଯେନୁ ଆମକେ ଅକ୍ସିଜେନ୍ ମିଲୁଛେ, ଆର୍ ଯେନ୍ତିର୍ କାରଣରୁ ଆମର୍ ଇନ ବର୍ଷା ହଉଛେ। ଯେତେ କମ୍ ଗଛ୍ ଥିବା କିନି ସେତେ କମ୍ ବର୍ଷା ହେବା, ଯେତେ ଅଧିକା ଗଛ୍ ଥିବା ସେତେ ଅଧିକା ବି ବର୍ଷା ହେବା, ପ୍ଲସ୍ ଅକ୍ସିଜେନ୍‌ର ବି କମି ନାଇଁ ହୁଏ। ତ ସେଥିର୍ ଲାଗି ଗଛ୍ ବହୁତ ଜରୁରୀ ଏ ଜଗାବାର୍ ଲାଗି। ତ ଇଟା କିନି ଗଭର୍ନମେଣ୍ଟ ତରଫରୁ ଅର୍ଡର ହେଇଛେ ଯେ ଜଗା ହୋ ବୋଲିକରି, ତ ହେଥିର୍ ଲାଗି ମୁଇଁ ଗଛ୍ ବି ଜଗେଇଥିଲି। ତ ଆକ୍ଚୁଆଲି ଜଗା ହେଇଥିଲା ନା, ମୁଇଁ ସେଟାକେ ଟିକେ ଖାଲି ବସ୍ ସଜଉଥିଲି। ଗଛବଛ କରି କରି ଯତନ କରିଦେଇଛେଁ। ଆମ୍ ଗଛ୍ ଆର୍ ମୁନଗା ଗଛ୍, ଯେନ୍ଟା କି ଦୁଇଟା ହିଁ ବହୁତ ଫାଇଦାର ଗଛ୍ ଏ। ଗୁଟେ ଛାଇ ସାଙ୍ଗେ ସାଙ୍ଗେ, କାଠ୍ ସାଙ୍ଗେ ସାଙ୍ଗେ ଆମକୁ କିନି ବହୁତ ମିଠା ମିଠା ଫଲ୍ ଦେସି। ଆର୍ ଗୁଟେ ଗଛ୍ ହଉଛେ, ଜାନିଛନ୍, ତାର୍ ଡାଲ୍ରୁ ମୂଲ୍ ପତେ ସବୁ ଜିନିଷ୍ ହିଁ କାମରେ ଲାଗ୍ସି, ଔଷଧୀୟ ଗୁଣ୍। ଆରୁ ତ ସେଥିଲାଗି ତାର୍ପରେ ମୁଇଁ ଆସ୍ନି ଦାଏଲ୍କେ ଛର୍ମି ଏବେକା। ତ ଖଟ୍ରେ ବସିକରି ଛର୍ମି ବୋଲି ଭାବୁଥିଲି, ଭୁଇଁରେ ବସ୍ଲେ ଟିକେ ମତେ ସୁବିଧା ନାଇଁ ହୁଏ, ଆଉ ମତେ କୁଟେନ୍ ନାଇଁ ନା, ସେଥିଲାଗି ଏନ୍ତା ହିଁ ଛର୍ସି। ଲେକିନ୍ ମତେ ଏନ୍ତା ଦିନେ କିନି ବହୁତ ମିସ୍ ଲାଗ୍ସି ମୋର୍ ନନ୍ଦର, ସେମାନେ ଥିଲା ବେଲ୍କେ କିନି ମୁଇଁ ଛରି କରୁଥିନି। ତ ବାକି ଏବେ ତ ସେମାନେ ଶାଶ୍ ଘର୍ ଥି, କାଁ କର୍ମା କହ। ତ ତାପରେ ମୁଇଁ ଖଟ୍ରେ ମାନେ ଛରି ଦେଖିନି କିନି ନାଇଁ ହେଲା ସୁବିଧା। ତାପରେ ମୁଇଁ ଆସ୍ନି ଭୁଇଁକେ, ଭୁଇଁରେ ଆରାମସେ ଛରି ହେଇଗଲା ବଲ। ତ ସେନ କିନି ଜୋରସେ କରି ଟିକେ ଆଦ୍ରି କରି ଛରି ନାଇଁ ହଉଥିଲା, ତ ହେଥିର୍ ଲାଗି କିନି ମୁଇଁ ତଲେ ବସିକରି ଛର୍ମି ସବୁ ଦାଏଲ୍କେ। ଆରୁ ନାଗ୍ ଚନା ଆରୁ ଯେନ୍ ଦାଏଲ୍ କରି ମଟର୍ ଚନା ଦାଏଲ୍ କିନି ଏନ୍ତା ଭିଜି ଯାଇଥିଲା, ସେଟାକେ ବି ଖରାରେ ଦେଖେଇଦେନି, ଆର୍ ସେଟାକେ ଫେର୍ ଥରେ ଭରିଦେନି ଡବାତି ବଲ। ତ ଏଇଟାକେ କୁଟକୁଟା ତେଲ୍ ଛରିଦେନି। ଯେତେ ରାଗ୍ ଥିଲା ସେ ବର୍ଷା ମିର୍ଦ୍ଧାର ନାଇଁ, ସବୁ ରାଗ୍ କିନି ଦାଏଲ୍ ଉପରେ ଆଜ୍ ବାହାର୍ କରିଦେଇଛେଁ। ଏନ୍ତା କିନି ରାଗ୍ କିନି ଯଦି ଆମେ ସବୁ ଜାଗାରେ ବାହାର୍ କର୍ମୁ ନି, ଆମ୍କେ ହେତେ ରାଗ୍ ନାଇଁ ଲାଗେ। ତ ଦେ ଦନାଦନ୍, ଦେ ଦନାଦନ୍ କୁଟତେ କୁଟି ଦେଇଛେଁ। ଏନ୍ତା କର ତ ସାହାକେ ବି ହେ ଗ୍ଲାସ୍ ଭିତରେ ଭରି କରି କୁଟି ଦେତେ ମାଗି ଲାଗ୍ସି। ଲେକିନ୍ କାଁ କରବ, ରାଗ୍କେ ଟିକେ କଣ୍ଟ୍ରୋଲ୍ କରବାକେ ପଡ଼୍ସି, କାରଣ ଆମେ ସୋସିଆଲ୍ ମିଡ଼ିଆରେ ଅଛୁ, ନାହେଲେ ଆମର୍ ବି ମୁଡ଼୍ କମ୍ ଖରାପ୍ ନାଇଁ ହୁଏ ନା, ସମସ୍ତେ ହିଁ ମୁଡ଼୍ ଚାଟ୍ସନ୍। ତ ମୁଇଁ କିନି ଆଜ୍ ତକ୍ କେବେ ବି ମୋର୍ ବାର୍ ଦୁଆରୁ କାହାକେ ଖାଲି ହାତ୍ରେ ଯିବାର୍ ଲାଗି ନାଇଁ ଦେବାର୍। ଯେନ୍ ବି ଆମ ଘରକେ ମାଗି ଆଏସି କିନି, ଗରିବ୍ ଦୁଖୀ ଯେନ୍ ବି ଆଏସି, ମୁଇଁ କାହାକେ ବି ଖାଲି ହାତ୍ରେ ନାଇଁ ପଠାଏ। ମୁଇଁ ଜାନିଥିସି ସେ ଲୋକଟା ଠକୁଛେ ବୋଲିକରି, ଫେର୍ ବି କିନି ମୁଇଁ 50-100 ଦେଇଦେସି। ଭଗବାନର ନାଁରେ ଯଦି ଆମକେ କିଏ ଠକୁଛେ ବେଲେ ବି କିନି ସେଟା ଭଗବାନ ଦେଖବା। ସେଟା ତାର୍ ନାଁରେ ଯଦି କେନ୍ ଠକୁଛେ ବେଲେ ସେଟା ସେ ଦେଖୁଛେ, ସେ ସବୁ ଜାନୁଛେ ବୋଲିକରି ମୁଇଁ କାହାକେ ବି ଏନ୍ତା ଖାଲି ହାତ୍ରେ ନାଇଁ ପଠାଏଁ। ଲୋକମାନେ ନାଇଁ କେଁ ସେ ଖାତା ଗୁଟେ ଗୁଟେ ଧରସନ୍ ଆରୁ ଆମେ ମନ୍ଦିର୍ ବନାମୁ, ସେଥିର୍ ନାଁରେ ଦିଅ ବୋଲିକରି। ତ ଆଏଜ୍ ଗୁଟେ ହେନ୍ତା ଆଇସିଥିଲେ, ସତ୍ କି ମିଛ୍ ମୁଇଁ ନାଇଁ ଜାନେ, ଲେକିନ୍ ପହଲା ତ ମତେ କହେଲେ ତମର୍ ଘରେ ଏନ୍ତା ଏନ୍ତା ପ୍ରୋବ୍ଲେମ୍ ହଉଛେ, ତ ମୁଇଁ କାହାକେ ବି ପ୍ରୋବ୍ଲେମ୍ ସେୟାର୍ ନାଇଁ କରେଁ। ତ ପହଲା କଥା ଯେ ମୋର୍ ପାଖେ ଯେତେ 5-10 ଟଙ୍କା ଥିଲା ତ ଦେନି, ତାପରେ ଚାଉଲ୍ ଦୁରା ବି ଦେଲି। ତ ଚାଉଲ୍ ନାଇଁ ନିଆ ବୋଲିକରି କହେଲାକେ ପଏସା ଖାଲି ଦେଲି, ଭଗବାନର ନାଁରେ ସେଟା ବି ବଲ ତ। ତାର୍ ପରେ କିନି ସେ କିନି ତମର୍ ଘରେ ଏନ୍ତା ଏନ୍ତା ପ୍ରୋବ୍ଲେମ୍ ହଉଛେ। ମୁଇଁ କାହାକେ ବି ନାଇଁ କହେଁ ବାହାରର୍ ଲୋକକେ ମୋର୍ ଘରର୍ ପ୍ରୋବ୍ଲେମ୍। ଆପଣମାନେ ସୋସିଆଲ୍ ମିଡ଼ିଆରେ ଯେତେ ବି ନାଇଁ କହୁଥିଲି ମୁଇଁ, ଲେକିନ୍ ଯେତେବେଲେ ଆମର୍ ଘରର୍ କଥା ଇ ଉପରେ ତ ବାହାରି ସାରିଛେ, ତ ଆର୍ କାଣାକେ ନୁକାମି ବୋଲିକରି ହିଁ ମୁଇଁ କହେସିଁ। ନାହେଲେ ଆଗ କହୁଥିଲି କେଁ କହନ୍, ଆପଣମାନେ ଏଖା କହନ୍ ଯେ ମୁଇଁ କେବେ କହିଛେଁ କେଁ? ତ ମୁଇଁ ତ ହେନ୍ତା ବି ବହୁତ୍ ତାରିଫ୍ କରି ପକାହେଁ। ତ ଆଜି ବି ହେନ୍ତା ମୁଇଁ ତାପରେ ଚୁପ୍ ପଡ଼ନି, ମୁଇଁ କିଛି ନାଇଁ କହେ। ତାପରେ ମତେ କିନି ଗୁଟେ ସାଇ କାଣା ଗୁଟେ ଏନ୍ତା, ଯେନ୍ତା ସେ ରୁଦ୍ରାକ୍ଷ ନାଇଁ ଥିସି କେଁ, ତ ସେଟା ଗୁଟେ ବି ସାଇ କାଣା ଗୁଟେ ଫଲ୍, ସାଇ ଫଲ୍ କହେଲେ ସାୟଦ୍। ତ କେନ୍ତା ଥିସି ବୋଲିକରି ମୁଇଁ ଯେତେବେଲେ କହେଲି କିନି, ତାପରେ ମତେ ଦେଲେ। ତ ଦେଲା ବଦଲା କିନି ଲୋକମାନେ ତ 1000, 1200, 1500 ଦଉଛନ୍। ତମର୍ ଘରର୍ ମତେ ଯାହା ଲାଗୁଛେ ଦେଖିକରି ଯେ ହେନ୍ତା ହାଲତ୍ କିଛି ଠିକ୍ ନାଇଁ ନା, ତ ମୁଇଁ ହେତେ ପଏସା ନାଇଁ ନେ, 200-500 ଟଙ୍କା ହେଲେ ବି ଚଲବା ବୋଲିକରି। ତ ମୋର୍ ପାଖେ ସତ୍ କହବାକେ ଗଲେ ପଏସା ନାଇଁ ଥାଏ, ଆର୍ ମତେ ଟିକେ ଇ ସବୁ ଜିନିଷ୍ ଉପରେ ବିଶ୍ୱାସ୍ ନାଇଁ ଲାଗେ। ଲେକିନ୍ ଯେତେ ବି ଆପଣମାନେ କହେସନ୍ ତମର୍ ଘରେ ଟିକେ ପୂଜା ପାଠ୍ କରବ ବୋଲିକରି, ତ ସେ ବି କହୁଥିଲେ ପୂଜା ପାଠ୍ ଟିକେ କରବ ବୋଲିକରି। ତ ମୋର୍ ପାଖେ ରିସେଣ୍ଟର ଲାଗି ପଏସା ନାଇଁ ଥିଲା, 200 ଟଙ୍କା ବସ୍ ଥିଲା। ତ 200 ଟଙ୍କାକେ ଯଦି 200କେ 200 ଦେଇଦେମି, ତ ମୁଇଁ ଘରର୍ ସାମାନ୍ କେନ୍ତା କର୍ମି? ତ ତାପରେ କହେଲି ମୋର୍ ପାଖେ ପଏସା ଏଖା ନାଇଁ ନା, ଆରୁ ମୁଇଁ କେନ୍ତା କର୍ମି? ତାପରେ ସେ କହେଲେ, ନାଇଁ, 200 ଟଙ୍କାଟେ ବି ଦେ। ତ 200 ଟଙ୍କା ଅଛି, ତ 200 ଟଙ୍କାକେ 200 ଟଙ୍କା ଯଦି ଦେମି ବେଲେ ଫିର୍ କେନ୍ତା କର୍ମି ମୁଇଁ? ମୋର୍ ବି ତ ଘରର୍ ଖର୍ଚ୍ଚା ଅଛି। ତ ତାପରେ କିନି 100 ଟଙ୍କା ଦେଲି। ହେଁ, ତାପରେ ସେଟାକେ କହେଲେ ଯେ କାଲ୍କେ ଭଲ୍ସେ କରି ମୁଡ଼୍ ମୁଡ଼ା ଛଡ଼େଇ କରି ଗାଧି କରି ପିନ୍ଧବୁ ଇଟାକେ ଆରୁ ସବୁ ଠିକ୍ ହେଇଯିବା ବୋଲିକରି। ତ ଫିର୍ କାଣା କହେମି, ମତେ କିନି ପୁତ୍ରବତୀ ଭବ ବୋଲିକରି ଗୁଟେ ଆଶୀର୍ବାଦ ମିଲିଛେ, ଯେନ୍ଟାର କିଛି ମୂଲ୍ୟ ବି ନାଇଁ ନା, କାଣା କହେମି ମୁଇଁ? ତ ତାପରେ କିନି ମତେ ଇଟା ଗୁଟେ ଠକୁଛନ୍ ଏନ୍ତା ଲାଗ୍ଲା। ବେଲେ ମତେ ଗୁଟେ ଟୁକିଲ୍ ନୂଆତି ବିହାତି, ନୂଆ ବିହାତି ବୋଲିକରି ଭାବିକରି କିନି। ତାପରେ ଯେତେବେଲେ ମୁଇଁ କହେଲି ମୋର୍ ଦୁଇଟା ଛୁଆ ବୋଲିକରି, ତ କାଣା କହେମି ଆର୍ ସେ ଉପରେ, ମତେ ହସି ଲାଗ୍ଲା ଜିନିଷ କିନି। ଯେନ୍ଟା କି କେବେ ସମ୍ଭବ ବି ନାଇଁ ହୁଏ, ସେ ଜିନିଷ୍ର ଆଶୀର୍ବାଦ ଦେଇକରି ଯାଇଛନ୍। ତ ମତେ ସାୟଦ୍ ଠକୁଛନ୍ ଏନ୍ତା ଲାଗ୍ଲା। ତ ବିଶ୍ୱାସ ନାଇଁ ଲାଗେ, ଲେକିନ୍ ବଡ଼ମାନଙ୍କୁ କେବେ ବି କି କେନ୍ ଦୁଖୀ ଗରିବ୍କେ ବି କିନି ମୁଇଁ ଠକୁଥିଲେ ବି ମୋର୍ ବାର ଦୁଆରୁ କେବେ ବି ଖାଲି ହାତେ ନାଇଁ ଖେଦେ। ତ ଆଏଜ୍ କେନ୍ତା କରି ଜାନି ଜାନି କରି ବି ମୁଇଁ ହେଥିର୍ ଲାଗି କହେସିଁ, ଜାନି ଜାନି କରି ବି କିନି ମୁଇଁ ଦେଇଦେସିଁ ପଏସା, ହେନ୍ତା ମତେ କିଛି। ଯଦି ଦେଖ, ସେ ଯଦି ଭଗବାନର ନାଁରେ ଠକୁଥିବା ବେଲେ ସେଥିରେ ଭୂତି ସେଟାକେ ଭଗବାନ ଦେବେ। ଆରୁ ଯଦି ସତ୍ କଥା ତ ସତ୍ କଥା ଏ, ଜାନିଛ କିନି? ଆମେ ଯଦି 50-100 ଟଙ୍କା ଯଦି ଦେଇଦେମୁ ବେଲେ କିନି ଆମର୍ କିଛି ନାଇଁ ଯାଏ। କାଣା ଯିବା କେଁ କହନ୍? ଆମେ ଗରିବ୍ ତ ନାଇଁ ହେଇଯାଉଁ ସବୁଦିନ ଲାଗି ହେନ୍ତା ହେଇ ଚଲୁଛୁଁ। ହଁ, ଟିକେ 2-4 ଦିନ ସଟା କଟାରେ ଚଲବାକେ ପଡ଼ବା, ଲେକିନ୍ 50-100 ଦେଇଦେଲେ ଆମେ ତ ଗରିବ୍ ନାଇଁ ହେଇଯାଉଁ କି ନି କହ? ତ ମୁଇଁ ହେନ୍ତା ଭାବିକରି ନାଇଁ କେଁ ସମକର୍ ହେଲ୍ପ କରିଦେସିଁ। ଲୋକମାନେ କିନି ମନ୍ଦିରର୍ ନାଁ ବି ଠକି ଆଏସନ୍, ରସିଦ୍ ଗୁଟେ ଗୁଟେ କାଟି ଦେସନ୍ ଆରୁ ଦିଅ 200, 200 ଦିଅ, 400 ଦିଅ। ତ ଆମର୍ ଯେତି ହେସିୟତ୍ ହଉଛେ, ଆମେ ସେ ହିସାବରେ ଦେଇପାରମୁ, ଆମେ ଅଧିକା ନାଇଁ ଦେଇପାରୁଁ। ମୁଇଁ ସିଧା ସିଧା କହେସିଁ ବଲ ତ, ଆରୁ 50, 100, 20, 30 ଯେତେ ବି ମୋର୍ ହାତେ ବନବା, ମୁଇଁ ସେ ହିସାବରେ ଦେଇଦେସିଁ। ତାହାର୍ ଲାଗି ମିଛ୍ କହୁଛେ ବେଲେ ଭଗବାନ ଅଛେ ବୋଲିକରି। ତ କଥା କଥାରେ ଦାଏଲ୍ ବି ଛରିଦେନି, ତାର୍ ପରେ ଇନ ଇଟା ବି ଛରି ଦଉଛେ, ଫୁନି ଦଉଛେ ନା ସାଙ୍ଗେ ସାଙ୍ଗ୍। ସକାଲେ ଲବଡ଼ର କୁଲାରେ ଯାଇକିନି ନାଇଁ ହେଲା, ହେଥିର୍ ଲାଗି ନନୀ ଘର୍ କୁଲା ଆନଲି। ଆମର୍ କୁଲା ବି ଅଛେ ବଲ ତ, ଲେକିନ୍ ଆମର୍ କୁଲା କେନ୍ ଲକେ ଅଛେ, ମଇଲା ହେଇକରି ପଡ଼ିଛେ କି ଭଲ୍ ହେଇକରି ପଡ଼ିଛେ, କେନ୍ ଦେଖିଛେ। ତ ହେଥିର୍ ଲାଗି। ଆରୁ ଆପଣମାନେ ଯଦି ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍କେ ଦେଖୁଛନ୍, ତ ମୋର୍ ପ୍ରିୟାଦେବ ପ୍ରିଦେବକେ ଯାଇକରି ବି ଟିକେ ଦେଖିବେ, ଆରୁ ସେନ ବି ଟିକେ ସବସ୍କ୍ରାଇବ୍ କରବେ, ଆପଣମାନେ ଟିକେ ଟିକେ ସେୟାର କରବେ। ବହୁତ ଜଲ୍ଦି ମୁଇଁ ପହଞ୍ଚି ଯିମି ମୋର୍ ଯେନ୍ ଗୁଟେ ମୁକାମ୍ ଥିସି, 1000 ସବସ୍କ୍ରାଇବର୍, 4000 ଘଣ୍ଟା କମ୍ପ୍ଲିଟ୍ କରବାର୍, ସେଟା ହେଲା ପରେ ଯାଇକରି ଗୁଟେ ସୋସିଆଲ୍ ମିଡ଼ିଆରେ ଅର୍ନିଂ ହେଇପାରସି। ସବୁଥିରେ ଗୁଟେ କ୍ରାଇଟେରିଆ ଥିସି, ତ ଏଥିର୍ ବି ଗୁଟେ ହେନ୍ତା। ତ ଯେନ୍ତା ଫେସବୁକ୍ରେ କେତେ ଫଲୋଅର୍ସ ଦରକାର ଥିସି, ସେ ଫଲୋଅର୍ସ ହେଲା ପରେ ଯାଇକରି ହେସି। ତ ଇନ ତାପରେ ଦାଏଲ୍ ତ କେତେ ଢେର୍ ସାରା ହେଇଗଲା ଆମର୍ ଘରେ। ଆର୍ ମୁଇଁ ଇଟା ଗନୁଥିନି ବଲ ତ କେତେ ଗିନା ହେବା ଆରୁ କେତେ ଦିନ୍ ଯିବା ବୋଲିକରି। ତ ଆମେ ଏଇ ଗିନାରେ ଗୁଟେ ଗିନା ଲଗାସୁଁ, ତ ଭଲ୍ ହେସି ବଲ ତ। ଆରୁ ଯଦି ଆଲୁ, ପାତଲଘଣ୍ଟା, ବାଇଗନ୍ ଏନ୍ତା ସବୁ ପକାଲେ କିନି ମୁଇଁ ଅଧା ଗିନା ଲଗାସି ବଲ ତ, ସେନୁ ଟିକେ ହେଇଯାଏସି କିନି ଦାଏଲ୍। ତ ହେଥିର୍ ଲାଗି ଆରୁ ଇଟା ସେ ହିସାବରେ ମୁଇଁ ହିସାବ୍ କରୁଥିନି। ତ ଆମ ଘରକେ ତ ବହୁତ ଦିନ୍ ପଲେଇ ଯିବା ହେନ୍ତା ବି ବଲ ତ। ଆରୁ ଇଟା ଟିକେ ପୁରୁନା ଦାଏଲ୍ ଥିଲା, ସେଟା ମନକେ ବି ଭରି ଦେନି। ଆରୁ ସବୁ ଡବା ପତର୍ ଭରି ଭୁରା ଦେଇକରି ଏବେକା ନେସି ରଖିଦେମି। ଆମର୍ ବେଙ୍ଗ ଟିକେ ଆଜି ତରା ତରା ହଉଛନ୍, ମାନେ ସବେ ହିଁ ହେନ୍ତା ଜହଲୁଛନ୍। ତାପରେ ମୁଇଁ କହେଲି ଇଟା ଭଦେ ଦେଲେ ବେଙ୍ଗ ଟି ଉପରଟା ବେନି ଯେ, ତାପରେ ନାଇଁ ଖାଏ ହେନ୍ତା ହେଲେ ବୋଲତେ, ତାପରେ ତଲର୍ କାନ୍ଦୁଲ୍ ଦାଏଲ୍କେ ଦେନି ବଲ ତ। ତ ଫାଇନାଲି ସେତେବେଲକେ ଲୋକଟେ ଆନିଦେଲା କାଠ୍, ଆରୁ ମୁଇଁ କହିଥିଲି କାଠ୍ ଟିକେ ଆନିଦେବ ବୋଲିକରି। ତ ଆମର ଯେନ୍ ପତି ଦେବ୍ ତ ଯେନ୍ କହ ନେନା, ତ ଇଟା କାଠ୍ ଆନି ଦେଇଛେ, ତ ଟିକେ ସୁଖାବାର୍ ପଡ଼ବା ନାନୀ ବେଲାକେ। ତାପରେ ହଁ, ହେନ୍ତା ହେଲେ ଟିକେ ସୁଖେଇଦେମି, ମୁଇଁ ଲକେ ରଖିଦେଇଥନା ବୋଲିଥିଲି ହେଟା। ଆରୁ ଇଟା ଇ ଲକେ ପକା ହେଇଛେ, ତ ଫାଇନାଲି କାଠ୍ ଆସ୍ଲା। ଏଜ୍ ଏଖା ଆମର ଜାନିଛନ୍ ଜୁଏ ଧରାବାର୍ କେତେ ଅସୁବିଧା ହଉଛେ ଦୁଆରେ ଘରେ, ହେଥିର୍ ଲାଗି ମୁଇଁ ଆଜ୍ ରାନ୍ଧ୍ନି, ତ ହେଥିର୍ ଲାଗି ଦେଖୁଛନ୍ ତ। ଆରୁ ଇଟା ଟିକେ ଶୁଖ୍ଲା ପରେ ଘରେ ରଖ୍ମି। ଆରୁ ଟିକେ ଟିକେ ହାଲକା ହାଲକା ଖରା ଦଉଛେ। 4 ମାସ୍ ଭିତରେ ଘରକେ କାଠ୍ ଟିକେ ବି ନାଇଁ ଆସିଥିଲା, କାଁ କରବ କହ? ତ ମୁଇଁ ଯାଏସି ମୁହୁଁ ମୁହାଁ ଟିକେ ଧୁଇ ହେମି ଆରୁ ଟିକେ ଫ୍ରେଶ୍ ହେଇଯିମି। ଝାଲ୍ ଝାଲ୍ ହେଇଯାଇଛେଁ, ପ୍ଲସ୍ କିନି ଧୁର୍ଲା ମାନେ ବି ଉଡ଼ିଛେ, ଖୁଜାସି ଜାନିଛନ୍ ତ, ସେ କୁଇଟ୍ର ଗୁଣ୍ ମାନେ ଉଡ଼ିଛେ କିନି ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ଆରୁ ଫାପରି ଝାଞ୍ଜରି ହେଇକରି କିନି ମୁହୁଁ ମୁହାଁ ଟିକେ ଧୁଇ କରି ରନ୍ଧା ବଢ଼ା ମୁଇଁ ଷ୍ଟାର୍ଟ କରିଦେନି। ତ ଆଜ୍ କିନି ମଟର୍ ଚନା ଦାଏଲ୍ କେ ନାଇଁ ଭାଜି କରି ରାନ୍ଧ୍ମି। ଯେତେବେଲେ କିନି ଆମର୍ ଆୟୁ ହେଇଥିଲା କିନି ମୁଇଁ ନାଇଁ ଭାଜି କରି ରାନ୍ଧୁଥିନି କିନି, ଏତେ ଟେଷ୍ଟି ଲାଗ୍ବା କିନି ସେତେବେଲେ ମଟର୍ ଚନାର ଦାଏଲ୍। ମାନେ ଆମେ କିନି ସେତେବେଲେ 50 ଟଙ୍କା, 45 ଟଙ୍କା ଥିଲା କେଜି। ଆମର୍ ଆୟୁ ହେଲା ବେଲେ ମଟର୍ ଚନା କେଜି ଦାଏଲ୍ 45 ଟଙ୍କା ଥିଲା। ମୁଇଁ ଏଖା ସଙ୍ଗେ 100 ଟଙ୍କାର ଘିନ୍ମି ଯେ କିନି, ମାନେ ଆମେ ପ୍ରାୟ ସବୁଦିନ ଦାଏଲ୍ ହିଁ ଖାଉଥିନୁ ସେତେବେଲିଆ, ଜାନିଛ କିନି। ତ ସେତେବେଲେ ପଇସା ବହୁତ ଛଞ୍ଚି ପାରୁଥିନି ମୁଇଁ, ଘରର୍ ଖର୍ଚ୍ଚା ନାଇଁ କରୁଥିନି କିନି। ତ ତାପରେ ଭାତ୍ ଦାଏଲ୍ ବସେଇଦେନି, ଆସ୍ନି ବେଡ୍ କେ ଫାପରିନି। କାଲିର୍ କିନି ବେଡ୍ କେ ନାଇଁ ଫାପରି କରି ଶୁଇନୁ ଯେ ବୁଆ ଗୋ, ଏତ୍କି ଖୁଜାଲା ଯେ କାଣା କହେବ। ହେଥିର୍ ଲାଗି ଆଜ୍ ବେଡ୍ କେ ମୁଇଁ ଫାପରି ଦେନି। ମାନେ ଏକ୍ଚୁଆଲି ଆମର୍ କାଣା ହେସି ଦେଖ, ଯଦି ଦୁଇ ପହରେ ଯଦି 4 ବଜିଆ ଯଦି ଫାପରିମି ବେଲେ ମୁଇଁ ରାତି ନି ଫାପରେ ନା। ଆର୍ ସକାଲେ ଯଦି ଫାପରିଥିମି, କେନ୍ ଦିନ ବେଡ୍ ଖରାପ୍ ନାଇଁ ହେଇଥିବା ବେଲେ ହେନ୍ତା ହେନ୍ତା ବି, ଛୁଆମାନେ କେବେ ଜଲ୍ଦି ଜଲ୍ଦି ବି ଶୁଇ ଦେସନ୍ କିନି, ତ ଏନ୍ତା ଖୁଜାସି ଜାନିଛ। ଯଦି ନାଇଁ ଫାପରି ହେବ, ବେଡ୍ କେ ଯଦି ନାଇଁ ଫାପରିବ ବେଲେ ଜାନିଛ ଆମର୍ ଦୁଆରେ ତ ଧୁଇଲ୍ ବାଏଲ୍ ହେସି, ବାଏଲ୍ ବାଏଲ୍ ଏଖା ହେଇଥିସି, ତ ସେ ଯେନ୍ ବୁଖନି ବାଏଲ୍ ମାନେ ନାଇଁ କେଁ, ଯେତେ ବି ବସ୍ତା ପକେଇଥ, ଘରକେ ଆସି ଏଖା ଯାଏସି। ତ ଇନ ସବୁ କପଡ଼ା ଲତା ମନକେ ବି ବାହାର୍ କରସି, ଚହତି ପକାମି। ଏନ୍ତା ଗଦା ଗଦା ହେଇକରି ଥିଲେ କିନି ମୂଷା ମାନକର୍ କାଟି ଦେବାର୍ ବହୁତ ସମ୍ଭାବନା ଥିସି। ତ ଇନ ଦେଖି ପାରୁଥିବେ କେତେ କପଡ଼ା ଲତା କିନି, ନାଇଁ ଶୁଖବାର୍ ତାଲି, ମାନେ ଶୁଖାବାର୍ ଲାଗି ପକେଇ ଦେଇଛେଁ, ସେଟା ବି ଆନିକରି ଚହତିମି। ଆର୍ ଇଟା ଘିନି ଘରର୍ ଥିଲାଟା, ମାନେ ବାହାରେ ଯେନ୍ ପର୍ଚିରେ ଚୌକିରେ ଥିଲାଟା। ତ କେତେ କପଡ଼ା ଲତା ଯେ କାଣା କହେମି, ଅଧା କିନି ଦୁଆରେ ଅଛେ, ଆରୁ ସେଟା ନାଇଁ ଶୁଖବାର୍ ତାଲି ଟିକେ ଟିକେ କିନି, ହେଥିର୍ ଲାଗି ଇଟା କିନି ସବୁ ଚହତି ଚହତି କରି ରଖି ଦଉଛେଁ। ସବୁ କପଡ଼ା ଲତାକେ ଚହତି କରି ରଖି ଦେଇଥିବ ବେଲେ କିନି ଘର୍ ବି ଟିକେ ଭଲ୍ ଲାଗ୍ସି କିନି। ନାଇଁ, ଇ ଚୌକିରେ ଗଦା ଗଦା, ସେ ଚୌକିରେ ଗଦା ଗଦା ପଡ଼ିଥିଲେ ଭଲ୍ ନାଇଁ ଦିଶେ। ତ ଇଟା କିନି ସେ ବିହା ବେଲକେ ଯେନ୍ ନାଇଁ କେଁ ଆମେ ପିନ୍ଧିଥିଲୁ, ହେତେ ବେଲୁ ଦେଖ ମୁଇଁ ନାଇଁ ଚହତିବାର୍। ତ କାଣା କହେମି ଆରୁ, ଟିକେ ବ୍ୟସ୍ତ ଭରା ଦିନ୍ ଥିସି କିନି, ତ ହେଥିର୍ ଲାଗି ଚହତି ନାଇଁ ପାରିଥିନି। ତ ସେନ ଶାଢ଼ୀ ମନକେ ବି ମୁଇଁ ନାଇଁ ଅଖଲାବାର୍, ବିହା ଦିନଟା ମାନେ ବି ହେ ସାଙ୍ଗେ ସାଙ୍ଗେ ରଖିଦେଇଛେଁ, କାରଣ ଖରା ହି ଭଲ୍ କରି ନାଇଁ ଉଘ୍ରାବା। ତ 6ଟା ବଜେ ଶୁଖବା କେଁ କହ, ଆର୍ ଭଲ୍ କରି ନାଇଁ ଶୁଖବା ଗୁଟେ ଦିନେ ବେଲେ ସବୁ ଗନ୍ଧସି କିନି କହ। ଏକ୍ ଚୌକି ପୁରା ଇଟା ଦେଖି ପାରୁଥିବେ, ଚହତିଲା ପରେ ବି ଆରୁ ଏତ୍କି ଯେନ୍ ଗଦା ହେଇଛେ। ସିଆଡ଼େ ମୋର୍ ଅଂଶିକା ସୁନ୍ଦରୀ ବେଟା ବି ଚହତୁଛେ ନା ଧନ? ସିଆଡ଼େ ମୋର୍ ସୁନ୍ଦରୀ ବି ଚହତୁଛେ, ଇଆଡ଼େ ମୁଇଁ ଅଥା ହେଇଗନି ନା। ଭାତ୍ ହେଇଗଲା ନା ବୋଲ ତ ଗାଲି ଦେନି ନା, ଆରୁ ଦାଇଲ୍ ବି ହେଇଗଲା ନା। ନାଇଁ, ଖାଲି ଦୁଇଟା ଅଣ୍ଡା ଅଛେ, ଏଟାକେ ଭାଜି ଦେମି। ହଁ। ଫାଲ୍ କରମି। ଫାଲ୍ କରମି, ହେଟାକେ କିନି ଫେର୍ ଭାଜି ଦେମି ଦୁଇଟା ଲୋକ ଲାଗି, ଆର୍ ମୁଇଁ ଖାଲି ଦାଇଲ୍ ଟିକେ ଦେବି ଖାଇଦେମି ନା। ଦୁଇ ଲୋକ ଖଣେ ଖଣେ ଦେଲେ ତ ମୁଇଁ ଖାଇଦେମି ନାନୀ। ସୋ ଫ୍ରେଣ୍ଡସ୍, ଅଥା ଲାଗିଗଲା ନା ମତେ ଜାନୁ ସେ। ଯା ଧନ, ପାଏନ୍ ଟିକେ ଆନବୁ, ପାଏନ୍ ବି ନାଇଁ ଆନବାର୍ ଆଜି, ମୁଇଁ ପାସରି ଯାଇଛେ। ଘରର୍ ଏତ୍କି କାମ୍ ଯେ କିନି କାଣା କହେମି ମୁଇଁ। କପଡ଼ା ଚହତି ସାରଲା ପରେ କିନି ପାଏନ୍ ଆନମି, ଫେର୍ କାଠ୍ ଟିକେ ବି ନାଇଁ ଘର୍ ସାଇଡ୍‌କେ ରଖବାର୍ ଅଛି, ଏବେକା ନାଇଁ ବି ରଖେନା ବୋଲଛେ, ଫେର୍ ବର୍ଷା ଉର୍ସି ଦେବା ବେଲେ ଫେର୍ ଖରାପ୍ ହେଇଯିବା। ମୁଇଁ ସମ୍ପୁରି ତି ନୁନ୍ ମିର୍ଚା ଟିକେ ଚିଟକି କରି ଭାତ୍ ଖାଇଦେମି ନା ବୋଲଛେ। ସମ୍ପୁରି ନାଇଁ ନା ମା, ମୁଇଁ ଖାଇମି ହେଟା ଭାତ୍। ତମେ ଅଧିକ ଲୋକର୍ ଲାଗି ଅଣ୍ଡା ଭାଜି ଦେମି। ଇଛନ୍ ଜଷ୍ଟ ଭାତ୍ ଗାଲି ଦେଇ ରହିଛେ। ଘରର୍ କାମରୁ ଫୁରସତ୍ ହିଁ ନାଇଁ ମିଲେ। କ୍ୟା କର୍ମା କହ? ଆର୍ ଲୋକ୍ କହିଦେସନ୍ ଯେ ବସ୍ ଖାଲି ଭିଡିଓ ଟିକେ ବନଉଛୁ, ଭିଡିଓକେ ଅପଲୋଡ କରିଦଉଛୁ, କ୍ୟା କାମ କରୁଛୁ? କିଛି କାମ ତ ହୁଏ ନାଇଁ। ଯେନ୍ କରୁଛେ ସେ ହିଁ ଜାନୁଛେ ଘାଏ ନିଜେ ନିଜେ। ଯେନ୍ ମାନେ କହେସ ସେମାନେ ବି ନିଜେ ଘାଏ କର, ଜାନିଯିବ କାଣା ଲାଗ୍ସି ଆର୍ କାଣା ନାଇଁ ଲାଗେ ଯେ। ଲେକିନ୍ ଯାହା ବି କାମ କର ନାଇଁ କି, ନିଜର କାମକେ ନିଜେ ପ୍ୟାର କର, ପ୍ୟାର କଲେ ଯେ ସକ୍ସେସ୍ ମିଲବା, ନାଇଁ ହେଲେ କେବେ ବି ସକ୍ସେସ୍ ନାଇଁ ପାଅ। ସତ୍ କଥା କି ନି କହ? ଇଟା ନାଇଁ। ଅତି, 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 ଅତି। ତାରପରେ ଆସିଗନି ମୁଇଁ ଆମର୍ ରନ୍ଧା ଘରକେ, ଆରୁ ଫେର୍ ଦାଇଲ୍ ଟିକେ ପରଜି ଦେସି, ଆର୍ ଅଣ୍ଡାକେ ବି କରିଦେମି। ତ ଇଟା କିନି ମୁଇଁ ଦାଇଲ୍‌କେ ଯେନ୍ତା ଦେଖିନି ବୁଆ ଆଗୁ ଏନ୍ତା ପୁରା ବିଲି ଯାଇଛେ ରେ, ଟିକେ ଦରଦରା ଥିଲେ ଭଲ୍ ଲାଗ୍ସି, ମୁଇଁ ଏନ୍ତା ବୋଲିଥିନି। ତ ଇନ ତାପରେ ତେଲ୍ ଟିକେ ଗରମ୍ କରବାର୍ ଲାଗି ଛାଡ଼ି ଦଉଛେ, ଅଣ୍ଡା ଟିକେ ବି ଭାଜିମି। ତ ସକାଲେ କିନି ଅଣ୍ଡା ଥିଲା ଦୁଇଟା, ଆରୁ ସିଝେଇ କରି ରଖିଦେଇଥିନି ବୋଲ ତ, ଏକ୍ଚୁଆଲି ଘିନି ଆନିଥିଲା ଆୟୁ। ତ ଇନ ତାପରେ ଅଣ୍ଡାକେ କିନି ଭାଜି ଦେମି ଫାଲ୍ କରିକିନା ଛୁଆମନକର୍ ଲାଗି ବୋଲ ତ, ଆର୍ ମୁଇଁ ତ ଯେନ୍ତା ବି ଖାଇଦେବାର୍ ଲୋକ୍ ଜାନୁଛ। ତାପରେ ସେ ଦେଖି ଆସିଥିଲା ଏଟା ଡବାରେ କାଣା ଅଛେ ବୋଲି, ତ ହଏ ଆଲୁ ଗୁଣ୍ଡା ଅଛେ କାଇ ପକା ବୋଲିନି। ତ ଇନ କିନି ତାପରେ ଇଟାକେ ଫାଲ୍ ଫାଲ୍ କରମି ଆରୁ କାଟି କରି ଭାଜି ଦେମି ଦୁଇ ଦୁଇ ଫାଲ୍ କରିକିନା। ମୁଇଁ ତ ଜାଣା ସାଙ୍ଗେ ବି ମୁଇଁ କିନି ଜାନିଛ, ମୁଇଁ ଯାହା ହେଲେ ବି ଖାଇଦେସି। ମୁଇଁ ହେନ୍ତା ମୋର୍ ପାଖେ ହେନ୍ତା ବଖନା ଚଖନା ନାଇଁ ଥାଏ। ମାନେ ବରି ଗୁଟେ ଭାଜି କରି, ପାପଡ଼ ଗୁଟେ ପୁଡ଼େଇ କରି, ପାତଲଘଣ୍ଟା ଟିକେ ଚିଟକି କରି, ଲେମ୍ବୁ ଗୁଟେ ଚିଟକି କରି, ଆଲୁ ଟିକେ ଚିଟକି କରି, ମୁଇଁ ଏନ୍ତା ହେଲେ ବି ଖାଇଦେସି ବୋଲ ତ। ବାକି ଶାଗ୍ ତୁନ୍ ଟିକେ ମୁଇଁ ବାଖନିସି, ଯେନ୍ତା କି ରନ୍ଧା ରୁନ୍ଧି ଶାଗ୍ ତୁନ୍ ଟିକେ ବାଖନିସି ବୋଲ ତ, ମତେ ଟିକେ ଭଲ୍ ନାଇଁ ଲାଗେ। ତ ଇନ ତାପରେ ମସଲା ପାଉଡର ମାନେ ଦେଇଦେନି, ହଲ୍ଦି ପାଉଡର, ମସଲା ପାଉଡର ଆରୁ ନୁନ୍। ତାପରେ ଇନ ଉପର୍ ସେ ନୁନ୍ ଦେମି ବୋଲ ତ, ଇନ ତାପରେ ଇଟାକେ ଇ କରିଦେନି। ତ ବସ୍ ସରିଗଲା ଆମର କାମ ଧାମ। ତ ଇନ ସରଲା, ଅଣ୍ଡା ଉଣ୍ଡିକେ ଭାଜି ଦେସି ଉଲ୍ଟେ ପୁଲ୍ଟେ କରି। ତ ଆମର୍ ଆୟୁ କିନି ଏନ୍ତା କଲେ ଭଲ୍ ବଲସି କିନି, ହେଥିର୍ ଲାଗି। ତ ଲେସିଙ୍ଗା ପତର୍ ଦେଇଛେଁ, ଭଲ୍ ଲାଗ୍ସି ବୋଲିକରି ବଲେ ତ। ତାର୍ପରେ ଇଟାକେ ମୁଇଁ କାଢ଼ିଦେମି, କାଢ଼ିକରି ଇ ତେଲ୍ରେ ଏଖା ଦାଏଲ୍କେ ପରଛି ଦେମି। ଫେର୍ ତେଲ୍ ବଚିଲେ କାଁ କରବ, ଫିକା ତ ପଡ଼ବା ଏଖା, ନାହେଲେ ମିନ ଆସିକରି ଚାଟି ଦେଇକରି ପଲେଇଯିବା। ହେଥିର୍ ଲାଗି କିନି ଇ ଦାଏଲ୍କେ ଇଥି ଏଖା ମୁଇଁ ପରଛି ଦେମି। ତ ଇନ ଦେଇଦେଲି ଲେସୁନ୍, ତାପରେ ଇନ ଦେଇଦେମି, ପିଆଜ୍ ବି ଦେଇଦେନି। ଆର୍ ଲେସିଙ୍ଗା ପତର୍କେ ସାଇଡ଼୍ ବାଟୁ କାଢ଼ିଦେନି, ମତେ କିନି ଭଲ୍ ନା ଲାଗେ ଲେସିଙ୍ଗା ପତର୍ ଦାଏଲ୍ ଥି ଦେଲେ। ତାପରେ ଇନ ପାତଲ୍ ଘଣ୍ଟାକେ ଦେଇକରି ଟିକେ ଛେଞ୍ଚି ଦେମି, ଛେଞ୍ଚି ଦେଇକରି କିନି ତ ଦାଏଲ୍କେ ପରଛି ଦେମି, ସରଲା। ଆରୁ ଆପଣମାନେ ତ ଆମର୍ ଭିଡ଼ିଓ ସବୁଦିନ୍ ଦେଖସନ୍, ଆପଣମାନେ ମତେ ଏତେ ଭଲ୍ ପାଇବା ବି ଦେସନ୍, ତ ମତେ କିନି ଆର ଚ୍ୟାନେଲ୍ରେ ବି ଭଲ୍ ପାଇବା ଦେବେ। ମାନେ ସେ ଚ୍ୟାନେଲ୍ରେ କିନି ମତେ ଆପଣମାନଙ୍କର ସପୋର୍ଟ ବହୁତ ଜରୁରୀ ଅଛି। ତ ହେଥିର୍ ଲାଗି ମୁଇଁ ନାଇଁ ଜାନେ ଇ ଚ୍ୟାନେଲ୍ ମୋର୍ ଗ୍ରୋ କରବା କି ନାଇଁ କରେ, ମାନେ କିଛି ହେବା କି ନାଇଁ ହୁଏ ଆଗକେ ଯାଇକରି ମୁଇଁ ବି ନାଇଁ ଜାନେ, ଲେକିନ୍ ଯାହା ବି ହେବା ଚଲବା ଆରୁ କାଁ କରମି କହ। मैं भूत हूँ।